ଇଟା ଆମର୍ ସୁନ୍ଦରଗଡ଼ ଜିଲ୍ଲାର ବଡ଼ଗାଁ ବ୍ଲକ ଟିମନା ପଞ୍ଚାୟତର ତୀର୍ଥସ୍ଥାନ, ଯେନ୍ଟାକି ଟିମନା ପାହାଡ଼, ଆମର୍ ପାହାଡ଼ି ମହାଦେବଙ୍କ ଜାଗା। ଏ ଜାଗାରେ ବହୁତ ସୁନ୍ଦର ସୁନ୍ଦର ଦୃଶ୍ୟମାନେ ଅଛେ, ଯେନ୍ଟାକି ପିକନିକ୍ ଷ୍ଟପ୍ ବି ଅଛେ। ମହାଦେବ ବାବାଙ୍କର ଦର୍ଶନ କର୍ମା ଉପରକେ ଗଲେ। ଆପଣମାନେ ଦେଖିପାରୁଥିବେ। ବହୁତ ବିଶାଲ ପାହାଡ଼ଟେ, ଯେନ୍ଟାକି ଆମେ ଚଘୁଛୁଁ ଏବେ ଇହାଦେ। ଆଉ ଆମର୍ ସାଙ୍ଗେ ଆପଣମାନେ ବି ଅଛନ୍, ଯେନ୍ଟାକି ଆମେ ଦେଖଉଛୁଁ। Wow, so beauty, nice. क्या बात है। ଉପରକେ ଯିମା, ଦେଖମା ମହାଦେବ ମନ୍ଦିର, ଆଉ ବହୁତ ଜିନିଷ ଅଛେ ଦେଖବାର୍ ଲାଗି। ତ ଆସନ୍, ଆଗେ ଦେଖମା। ଦେଖ, ଇଟା ଆମେ ପଲେଇଲୁନ ଅଧା ଦୂର, ଯେନ୍ଟାକି ବହୁତ ଟିକେ ଧୁରିଆ ଲାଗୁଛେ। ଆଉ ଇଟା ଆମର୍ ଗାଁ ମାନେ ସବୁ, ଗାଁ ବେଶୀ ନାଇଁନ, ତ ଜଙ୍ଗଲ ନେଚର୍ ଅଛେ। ଆଉ ଉପରକେ ଆଉ ଯିମୁ ଆମେ, ତ ଆସୁନ୍ ସାଙ୍ଗେ। ତ ଆମେ ପହଞ୍ଚି ଗଲାନ। ଏଇଟା ଆଉ ଗୁଟେ ପାହାଚ ପହଞ୍ଚି ଯାଇଛୁଁ। ଇନେ ଦେଖମା, ଇନେ ଅଛନ୍ ବାବା, ମାଙ୍କର ମନ୍ଦିରଟେ ଏଟା। ଜୟ ମା। ତ ଏଟା ଆମେ ବାହାରି ଗଲୁ ଫିର୍ ମାଙ୍କର ଦର୍ଶନ କରିକିରା ଆଗକେ ଯିମା ଉପରକେ, ଆହୁରି ଅଛେ। ଏଟା ଗୁଟେ ପାହାଚ ଛାଡ଼ିକିରା ଆମେ ଆଉ ଗୁଟେ ପାହାଚ ଚଘୁଛୁଁ। ଆରୁ ଦେଖୁନ୍ କେନ୍ତା ସୁନ୍ଦର ସୁନ୍ଦର ଜାଗା ଅଛେ, ପାହାଡ଼ଟା ଏତେ ବଢ଼ିଆ ବନିଛେ, ଯେନ୍ଟାକି ଆପଣମାନେ ଆସିକିରା ଏନେ ନିଜେ ପିକନିକ୍ କରିପାରବେ, ତାର୍ ସଙ୍ଗେ ସଙ୍ଗେ ମହାଦେବଙ୍କ ଦର୍ଶନ ବି କରିପାରବେ। ଏଟା ଆମେ ଖୁବ୍ ଚଘି ପଲେଇ ଆଇଲୁ, ଟିକେ ରେଷ୍ଟ କରବା ଜାଗା। ଉପରକେ ପହଞ୍ଚି ଆସିଲୁନ, ଦେଖିପାରୁଥିବେ, ନିଚେ ତଲେ ପୁରା ସବୁ ରହିଯାଇଛେ, ଯେତ୍କି ଚଘି ଆସିଛୁଁ। ଆଉ ଏଟା ଉପରର୍ ଦୃଶ୍ୟମାନେ ଆପଣକେ ଦେଖାଉଛେଁ। ତ ଏନର୍ ଜାଗା ଦେଖିପାରୁଥିବେ, କେତେ ସାଫ ସୁତରା ଅଛେ, ବଢ଼ିଆ ଦିଶୁଛେ ଲୋକେସନ୍। ଇସେନ୍ ଆଉ ଟିକେ ଆଗକେ ଯିମା ଆମେ, ଦେଖମା। ତ ଏଟା ଆମେ ଫାଇନାଲି ଉପରକେ ପହଞ୍ଚି ଯାଇଛୁଁ। ଆଉ ଏଟା ଆମର୍ ମହାଦେବ ମନ୍ଦିର ଅଛେ, ରିସେଣ୍ଟଲି ଯେନ୍ଟା ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ନିହା ବନବାର୍ ଲାଗି ଆୟୋଜନ କରାହଉଛେ। ତ ଦେଖୁଥିବେ, ଉପରକେ ଆମେ ପଲେଇ ଯାଇଛୁଁ। ଆଉ ଦେଖୁନ୍ କେଡ଼େ କେଡ଼େ ପଥର ମାନେ ଅଛେ, ଯେନ୍ଟାକି ବହୁତ ବରଷରୁ ଅଛେ ଏଟା, ଯେନ୍ତା କି ହେନ୍ତା। ଇନର୍ ବି ଗୁଟେ କାହାନୀ ଅଛେ, ଯେନ୍ଟାକି ଗୁଟେ ସାପ୍ ଥିଲା, ଯେନ୍ଟାକି ଗୁଟେ ବାମୁନି ବୁଢ଼ୀ କହେସନ୍, ଏଟା ପିଠା ବନଉଥିଲା ପରେ, ଯେନ୍ଟା ଶୁନବାର୍କେ ପାଇଛୁଁ। ଆଉ ସାପ୍ ଗୁଟେ ଆସୁଥିଲା ପାସ୍କେ, ତ ତାକେ ଛେଦିକିରା ଖଣ୍ଡ ଖଣ୍ଡ କରିଦେଇଥିଲା। ତ କିଛି ଅଛେ ସେ ଫାଲେ, ଯେନ୍ଟାକି ଯିବାରେ ଡେଞ୍ଜର୍ ଏ। ସେଥିର୍ଲାଗି ଆପଣମାନକେ ଇଟା ପଥର ମାନେ ସବୁ ଅଛେ, ଯେନ୍ଟାକି ଇ ପଥରରେ ଦେଖାଯାଉଛେ, ଏଟା ଗୁଟେ ଢୋଲ୍ ବାଗିର୍ ଜଣା ପଡୁଛେ। ଆଉ ବି ଅଛେ ଇନେ। ଇଟା ଦେଖବାର୍କେ ପାଉଥିବେ, ମୁଇଁ ତଲକେ ଯାଉଛେଁ, ଯେତ୍କି ହେବା ଦେଖାମି। ତ ଆପଣମାନେ ବି ଆସୁନ୍, ଦେଖୁନ୍, ଏନ୍ଜୟ କରୁନ୍। ଆଉ ଭିଡ଼ିଓକେ ଯେତେ ଜଣ ଦେଖିବେ, ସେୟାର କରବେ, ଲାଇକ୍ କରବେ, କମେଣ୍ଟ କରବେ, କେନ୍ତା ଲାଗଲା ବତାବେ। ଫାର୍ଷ୍ଟ ଟାଇମ୍ ଭିଡ଼ିଓ ସୁଟ୍ ହେଇଛେ, ତ ଯଦି ଆଗକେ ଯଦି ଆପଣମାନଙ୍କର ଭଲ ପାଇବା ମିଲବା, ତ ଏନ୍ତା ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ଦେବାର୍ ଲାଗି ଆମେ କୋସିସ୍ କରମୁ। କୋସିସ୍ ନାଇଁ କରୁ, ଦେବାର୍ ଲାଗି ଆମେ କାମ ବି କରମୁ। ଧନ୍ୟବାଦ। ଜୁହାର, ଜୟ ମା ସମଲେଇ, ଜୟ ଶିବ ଶଙ୍କର।